Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବା, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ଶୁକ୍ରବାର, ତ ଚାଲୁନ୍ ଆଜି ନବରାତ୍ରିର 2 ନମ୍ବର ଦିନ କହୁନ୍ ତ। ଆମେ ତ ନି ମାନୁ ନବରାତ୍ରି, ତ ମାନେ ଦେଖ, ଇନ ଅଧା ହେଇଥିବା, ମାନେ ମୁଇଁ କାଁ ହେଲା ଯେ ନି ମାନେ, ସତ୍ କହବାର୍ କେ ଗଲେ ନବରାତ୍ରିଟା ଭଲ୍ ଲାଗ୍ସି, ମାନବାର୍ କଥା, କିନ୍ତୁ କାଁ ହେଇଛି କି ନବରାତ୍ରି ମାନବ, ଫେର୍ ଦିନାଦେ ଯିବ କି ମା ଘର୍ ଯିବ। ନବରାତ୍ରି ସରଲେ, କାରଣ ଗୁଟେ ଜାଗାରେ ରହିକରି ନବରାତ୍ରି କରଲେ ଠିକ୍ ହେସି, ତ ସେଥିର୍ଲାଗି ନି କରବାର୍। ଦେଖୁଁ, ଭବିଷ୍ୟତରେ ଯଦି ମାଙ୍କର ଆଶୀର୍ବାଦ ହେବା ହେଲେ କରବି। ତ କରବାର୍ ଲାଗି ବହୁତ ଇଚ୍ଛା ଫେର୍ ଅଛେ କହୁନ୍ ତ, କିନ୍ତୁ କାଁ କରବ, ମା ଘର୍ ଯିବାର୍ ଥିସି ବେଲେ ହେଥିର୍ଲାଗି ବରଷକ ଥରେ ତ ଆଏସି ଭାଇ ଜିଉନ୍ତିଆଟା ନା, ତ ସେଥିର୍ଲାଗି ବୋଲି ମୁଇଁ ନି କରେ ନବରାତ୍ରି। ନବରାତ୍ରି ନି କଲେ ହେଲେ କାଣା ହଉଛେ, ମାକେ ଭକ୍ତି ଥି ମାନବାର୍ କଥା, ହେତ୍କି ଏ। ତ ଆଏଜ୍ କାନା ବହୁତ ସାରା କାମ ଅଛେ, ସକାଲୁ କିନି ମୁଇଁ ବହୁତ ସାରା କାମ ସାରିଲିନ, ଝାଡୁ ପୋଛା ବର୍ତନ ସବୁ ସାରିଲି। ହଁ, ବର୍ତନ ବି ଥିଲା, ସାରିଲି। ଆଉ ତାର୍ ପରେ ପିଠା ବନାଲି, ସେ କେକ୍ ପିଠା। ତ ଇଟଲି ବନାମି କହିକରି କାଲି ରାତିନୁ ବାଟିକରି ରଖିଥିଲି, ତ ସେମାନେ କହିଲେ ନାଇଁ, ଚକେଲ ବନ କହି। ଚକେଲ ତ କାଲି ରାତି ଭଲ୍ କରି ନି ଉସ୍କୁଥାଏ, ଆପଣମାନେ ଦେଖିଛନ୍ ଭିଡିଓରେ। ତ ମୁଇଁ ସେ କେକ୍ ପିଠା ବନେଇଦେଲି ତାହାକର୍ ଲାଗି, ଆଉ ଥିଲା ଛୋଲା ତରକାରୀ, ତ ସେ ଛୋଲା ତରକାରୀ କେକ୍ ପିଠା କରି ଖାଇଦେଲେ। ଆଉ ଏଛିନିକା ମୁଇଁ ବି ନାସ୍ତା କରମି, ଆଉ କିନି ବହୁତ ସାରା କାମ ପଡ଼ିଛେ, ମାନେ ଭାତ ବସେଇ ଦେଇଛେଁ, ଏଛିନିକା 10:15, ମାନେ 10:30 ପାଖାପାଖି ହେଇଗଲାନ। ତ ସେ ସକାଲୁ 7:30 ବଜୁ ଖାଇକରି ଶୁଇଛନ୍ କହୁନ୍ ତ, ମୁଇଁ ହେଲେ ମାନେ ସବୁ କାମ ସାରିଲି ଆଉ ତାରପରେ ଗାଧେଇ ବୁଡ଼ି ସାରି କରି ପୂଜା କରି ସାରିଛେଁ। ଏଖେନକା ଭାବଲି ଭିଡିଓଟା ଷ୍ଟାର୍ଟ କରିଦେସି ଆପଣମାନଙ୍କର ସାଙ୍ଗେ ବୋଲିକରି। ତ ଇଟା କପଡ଼ା ଲତା କିନି ଏତ୍କି ଦେଖୁଛନ୍ ଇଟା, ଆଉ ଶୁଖୁଛେ ସେ ହେନ ଦେଖି ପାରୁଥିବେ କେତେ ସାରା ଶୁଖୁଛେ ଯେ ସବୁ କପଡ଼ା ଲତା ମତେ ମାନେ ଧୁଇବାର କହୁଛେଁ, ଚଉତିବାର ଅଛେ, ତ ସନ୍ଧ୍ୟା ବେଲେ ଚଉତିବି। ତ ମୋର୍ ପାସ୍କେ ଗୁଟେ ପାର୍ସଲ ଆସିଛେ, ମୁଇଁ ଆପଣମାନଙ୍କୁ ଦେଖଉଛେଁ। ଏଛିନି କାଲି ଦେଖାମି, ନାସ୍ତା କରି ସାରିଲା ପରେ ଆପଣମାନଙ୍କୁ ମୋର୍ ପାର୍ସଲ ଦେଖାମି। ଆଉ କାଲି ଆମେ ଯାଇଥିଲୁ ଯେ ସପିଂ ବି କାଣା କରିଛୁଁ, ସେଟା ବି ମୁଇଁ ଆପଣମାନଙ୍କୁ ଦେଖାମି। ତ ମୁଇଁ ନାସ୍ତା କରି ସାରିଦେସି, ସବୁ ଆପଣମାନଙ୍କୁ ଦେଖାମି, ପାର୍ସଲ ଦେଖାମି, ଦେଖାମି ବୋଲିକରି 3 ଦିନ ହେଇଗଲାନ ପାର୍ସଲ ନି ଦେଖାବାର୍। ତ ମତେ ବହୁତ ପସନ୍ଦ ଲାଗିଛେ ସେଟା, ମୁଇଁ ସେଥିର୍ଲାଗି ମଗେଇଛେଁ। ଶାଢ଼ୀ ଆଏ, ପାର୍ସଲଟା ଶାଢ଼ୀ ଆଏ, ତାକର୍ ଲାଗି ପ୍ୟାଣ୍ଟ ସାର୍ଟ। ତ ମତେ କିନି ଏନ୍ତା ମନ ଲାଗିଥିବା ହେଲେ ଦେଖୁଥିବି, ଦେଖୁଥିବି ଆଉ କିନି ମୁଇଁ ମଗେଇ ପକାସି ସତ୍ କହେବାର୍ କେ ଗଲେ। ତ ସେମାନେ ବି ମନା ନି କରନ୍ତ କି, ମାନେ କାଏଁ ମଗଉଛୁ ଏନ୍ତା କହିକରି। ତ ମୁଇଁ ଅଯଥା ଖର୍ଚ୍ଚା ନି କରବାର୍, କିନ୍ତୁ ଇଚ୍ଛା ଲାଗଲେ ଗୁଟେ ମଗେଇ ପକାସି, ଏନ୍ତା ମନ ଲାଗ୍ସି କି ନାଇଁ ଗୁଟେ ମଗଉଁ କହିକରି, ତ ସେଥିର୍ଲାଗି ମଗେଇ ପକାସି। ତ ସେଟା ଥିଲା କଥା। ଆଉ ଚାଲୁନ୍ ଫ୍ରେଣ୍ଡ, ମୁଇଁ ନାସ୍ତା କରସି ଆଉ ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର ବି କରବ। ତ ଏଛିନିକା ମୁଇଁ କାଣା ନାସ୍ତା କରମି ଦେଖୁଛେଁ। କେକ୍ ପିଠା ବନେଇଥିଲି ବେଲେ ସେମାନେ ଡ୍ରାଇ ଫ୍ରୁଟ୍ସ, ମାନେ ଭିଜାଲାଟା ଖାଇସନ୍ କିନି, ଭାତ ବସେଇଛେଁ ଦେଖି ପାରୁଥିବେ। ତ ସେଥି ଅଧା ପେଟ ଭରି ଯାଇଛେ, ଏଇଟା ଅଧା ମୋର୍ ଲାଗି ଅଛି, ମୁଇଁ ଏଇଟା ଖାଇବି। ଆଉ ଆହୁରି ଗୁଟେ ଅଛି ନ, ଦେଖଉଛେଁ ମୁଇଁ ଆପଣମାନଙ୍କୁ, ଦେଖିପାରୁଥିବେ ଏଇଟା। ତ ହେଟା ଅଧା ଖାଏସି, ଆଉ ଏଇଟା ନୁକଟା ଥାଉ, ଅଇଁଠା ନି କଲାଟା, ଅଇଁଠା କଲାଟା ଖାଇଦେସି, ଏନ୍ତା କହୁଛେଁ କହୁନ୍ ତ। ତ ମାଲପୁଆ ବି ଆନିଥିଲେ, ଭଦ୍ରକର ମାଲପୁଆ ବହୁତ ଭଲ ଲାଗ୍ସି କହିକରି, ମାଲପୁଆ ବି ତାଙ୍କର କମ୍ପାନୀର ପିଲା ଗୁଟେ କହିଥିଲେ ଯେ ଆନି ଦେଇଥିଲେ ସେମାନେ। ତ ଇଥି ଅଛି, ଇଥି କେତେ ଟଙ୍କାର ଆନିଛନ୍ ମୁଇଁ ଜାନିନି, ଇଥି ପୁରା ପେକ୍ ଅଛି। ତ ସେ ଗୁଟେ ବାହାର କରି ଖାଇଛନ୍। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରବ, ଲାଇକ୍ କରବ, କମେଣ୍ଟ ବି କରବ, ସେୟାର ବି କରିଦେବ ଯଦି ପାରବ ବେଲେ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ। ତ ଚାଲୁନ୍, ମୁଇଁ ନାସ୍ତା କରସି। ସୋ ଫ୍ରେଣ୍ଡସ୍, ଏଛନିକା ମୁଇଁ ମାନେ ପାର୍ସଲ ଦେଖଉଛେଁ, ମନିକେ ଗୁଟେ ପାର୍ସଲ ଆସିଛେ ଏଟା କହୁନ୍ ତ। ଦେଖିପାରୁଥିବେ, ଏଟା ଗୁଟେ ପାର୍ସଲ ଆସିଛେ, କାଣା ଆସିଛେ ଆପଣମାନେ ତ କହିଦେଇଛେଁ, ଜାଣିପାରୁଥିବେ। ଗୁଟେ ଶାଢ଼ୀ ମଗେଇଛେଁ, ତ ମୁଇଁ ଆପଣମାନଙ୍କୁ କ୍ୟାମେରା ଷ୍ଟାଣ୍ଡରେ ରଖୁଛେଁ, ଦେଖାମି। ଆଉ କାଁ କହେସନ୍ କି କାଣା ସପିଂ ବି କରିଛୁଁ ଯେ ହେଟା ହେଲେ ମୁଇଁ ଦେଖାମି। ଏଥି ଅଛି କହୁନ୍ ତ। ତ କ୍ୟାମେରାକେ ଷ୍ଟାଣ୍ଡରେ ରଖସିଁ, ଭଏସ ଓଭରରେ କଥା ହଉଛେଁ। ତ ଫ୍ରେଣ୍ଡସ୍, ଏଛିନି ଦେଖମା କି କାଣା ଆସିଛେ ଏଟା। ଏଥି ଆସିଛେ ଶାଢ଼ୀ ମଗେଇଛେଁ ମୁଇଁ, ନାଇକି କଲରର ହିଁ ଶାଢ଼ୀ ମଗେଇଛେଁ, ଦେଖିପାରୁଥିବେ। ଏଟା ହଉଛେ ତାର ବ୍ଲାଉଜ ପିସ୍। ଏଟା ପୁରା ପ୍ଲେନ୍ ଶାଢ଼ୀ, ଏଟା ତାର ପଲ୍ଲୁ ଏ, ଦେଖିପାରୁଥିବେ। ପୁରା ପ୍ଲେନ୍ ଶାଢ଼ୀ ଏ, ଏଟା ତାର ବ୍ଲାଉଜ ପିସ୍। ଭଲ ଲାଗୁଛେ କି ନି କହେବେ। ଏଟା ଏଖନି ଆନିବନେ, ମୁଇଁ ଯିବି ଦଶହରା ମାସେ ବେଲେ ଧରି କରି ଯିବି, ନାଇଁ ହେଲେ ପଛେ ବନାବି କହୁନ୍। ତ ଏଖେନ୍ ବନାବାର ମୁଡ୍ ମାଡ୍ ଏତେ ନିନ, ତ ଘର୍ ଯିବାର ଅଛେ, ତ ଆଉ ଗୁଟେ ବ୍ଲାଉଜ ହେଲେ ବି ମୁଇଁ ସିଲେଇ ନି ପାରେ କହୁନ୍ ତ। ତ ଦେଖୁନ୍, ହେବା ହେଲେ ଦେଇଦେମି ସିଲାବାର୍ ଲାଗି। ଆପଣମାନଙ୍କର ଆଡ଼େ ବ୍ଲାଉଜ ସିଲାଲେ କେତେ ଲେଖା ପଇସା ନଉଛନ୍ ଯେ କମେଣ୍ଟ କରିକି ନିଶ୍ଚୟ କହେବେ। ଆଉ କାଲକା ଆମେ ଯାଇଥିଲୁ ଯେ ମୋର୍ ହଜବେଣ୍ଡ ଲାଗି କାଣା କାଣା ସପିଂ କରି ଆନିଛୁଁ, ବଜାର କୋଲକାତା ନୁ ଆନିଛୁଁ କହୁନ୍ ତ। ତ ଏଇଟା ଦେଖୁନ୍, ଏଇଟା ହଉଛି ଗୁଟେ ଗେଞ୍ଜି। ତ ସେ କହେଲେ ଏଇଟା ଥରେ ଦୁଇଥର ପିନ୍ଧିକରି ଦୁର୍ଗା ପୂଜା ବୁଲି ଦେଲା ପରେ ସେଇଟା ପିନ୍ଧିକରି ଯିବେ ଡ୍ୟୁଟି, ତ ନେଇ ଯାଉଁ କହେଲେ। ତ ଠିକ୍ ଅଛି କହେଲି। ଏଇଟା ଗୁଟେ ସାର୍ଟ ଆପଣମାନଙ୍କୁ ଆଉ ଗୁଟେ ଦେଖଉଛେଁ, ପ୍ୟାଣ୍ଟ ସାର୍ଟ ସାରେ ଆନିଛୁଁ କହୁନ୍ ତ। ତ ଆପଣମାନଙ୍କୁ ଦେଖଉଛେଁ। ତାହାକର ପସନ୍ଦରଟା ମିଲବାରଟା ବହୁତ କଷ୍ଟ, ମାନେ ଏତ୍କି ବାସନ୍, ଏତ୍କି ବାସନ୍। ମୁଇଁ ତ ଭାବସିଁ ଟୁକେଲ ମାନଙ୍କରନୁ ବି ଅଧିକା ବାସନ୍ ସେ। ତାହାକୁ ମାନେ ପସନ୍ଦ ଆସୁଥିବା ହେଲେ ବି କହେବେ ଯେ ଇଟା ଭଲ୍ ନାଇଁ ଦିଶେ, ଇଟା ଭଲ୍ ନାଇଁ ଦିଶେ, ଏନ୍ତା କରୁଥିସନ୍ ତ କାଣା କହେବ। ତାହାକର ପସନ୍ଦର ମୁଇଁ ହେଥିଲେ ତାହାକୁ କେଭେ ବି କପଡ଼ା ଲତା ଗିଫ୍ଟ ନି କରେ। ଗିଫ୍ଟ କରମି ମାନେ ସରପ୍ରାଇଜ ଦେମି ଭାବିଥିମି, ଆଉ ଯଦି ଆନିଥିମି କି ନି, ତ ସେଟା ମତେ ରିଟର୍ନ କରବାର ଲାଗି ପଡବା। ତାହାକର ପସନ୍ଦ ହେନ୍ତା ଏ, ତ ତାହାକୁ ମୁଇଁ କହେସି ଗିଫ୍ଟ ଦେମି ଯେନ୍ଟା, ଚାଲ ତମେ ବାଛବ, ପଇସା ମୁଇଁ ଦେଇଦେମି କହେସି, ଆଉ ଦେସି ହେନ୍ତା ଦେସି କହୁନ୍ ତ। ତାକର ପସନ୍ଦ ସେ ଯେନ୍ଟା ପସନ୍ଦ କରସନ୍, ପଇସା ମୁଇଁ ଦେଇଦେସି। ଆଉ ମୁଇଁ ପସନ୍ଦ କରି କରି କେଭେ ବି ମୁଇଁ ତାକର ଲାଗି ଭୁଲ କରି କପଡ଼ା ନାଇଁ ଘିନେ। କାଁ ହେଲା ଯେ କି ତାକର ପସନ୍ଦ ମାନେ ଜାଣି ପାରବାର ବହୁତ ଡିଫିକଲ୍ଟ। କେନ୍ତା ସେଟା ଆମେ। ତ ସେଟା ଥିଲା, ଦେଖଲେ ମୋର୍ ସପିଂ କାଣା କରିଛୁଁ ଆମେ ତାକର ଲାଗିଟା। ମୋର୍ ଲାଗି ତ ଆପଣମାନେ ଦେଖିଛନ୍ ମୁଇଁ ସପିଂ କରିଛେଁ ଟା। ଆଉ ଶାଢୀ ବି ଦେଖିଛନ୍, ନୂଆଖାଇରେ ଯେନ୍ ଶାଢୀଟା ପିନ୍ଧିଥିଲି ସେ ଶାଢୀଟା ହିଁ ତ ଅଛି। କେତେ ଶାଢୀ ଘିନବ କହ? ଇଥର ଥି ଦୁଇଟା ସମ୍ବଲପୁରୀ ଘିନଲିନ ପେଚୱାର୍କଟା, ତ ସେଥିର୍ଲାଗି ବୋଲି ନି ଘିନେ। ଆଉ ଫେର୍ ତ ଦଶରା ମାସେ ଗଲେ ମା ଘରେ ଯେନ୍ଟା ଦେବେ, ତାକର ଯେନ୍ଟା ଶକ୍ତି, ସେମାନେ ଯେନ୍ଟା ଇଚ୍ଛା ଥି ଦେବେ। ଆଉ ଇଟା ଫେର୍ ଗୁଟେ ଶାଢୀ, ତ କେତେ ଘିନବ ଆଉ କହ? ଅଛି ଫେର୍ ଆହୁରି ବି ଅଛି, ଆହୁରି ଦୁଇଟା ଅଛି ଯେନ୍ଟା ସିଲାବାର ଅଛି, ତ ନିହା ସିଲେ। ତ ପଛେ ପଛେ ସିଲାମି, ଏଖନିକା ମୁଇଁ ନି ଘିନେ, ମୋର୍ ପାଖେ ବହୁତ ଅଛି। ଆଉ ଚୁଡ଼ି ବି ମୁଇଁ ସେଟା କରୁଛେଁ, ଆପଣମାନଙ୍କୁ ମୋର୍ ଶାଢୀ କଲେକ୍ସନ, ଚୁଡ଼ି କଲେକ୍ସନ ସବୁ ଭିଡିଓ ମୁଇଁ ନି ଦଶରା ମାସ ମୋର୍ ମା ଘରକେ ଯିବି ବେଲେ ଯେତେ ହେନ ଶାଢୀ ଚୁଡ଼ି ଅଛି ସେଥିର୍ କଲେକ୍ସନ ମାନକେ ଦେଇଦେବି। ଆଉ ଇଠାନେ କି ନି ନ ବେଶୀ ଶାଢୀ, ତ ଦେଖୁଁ ହେବା ହେଲେ ଦେମି, ନାଇଁ ହେଲେ ଏଖେନକା ତ ନି ହେ କହୁନ୍ ତ, ଘର୍ ଯିବାର ଅଛେ। ଦଶରା ମାସ ଆସିଲେ ଶାଢୀ କଲେକ୍ସନ, ଚୁଡ଼ି କଲେକ୍ସନ ଦେମି, ଆଉ ଡ୍ରେସ କଲେକ୍ସନ ବି ମୁଇଁ ଦେମି କହୁନ୍ ତ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍, ପରେ କଥା ହଉଛେଁ। ଏଖନିକା ରାନ୍ଧମି, ତ କାଣା ରାନ୍ଧମା, ଚାଲୁନ୍ ରାନ୍ଧମା, ଆଉ ତାରପରେ କଥା ହେମି। ଏଖନିକା ଯାଉଁ ରନ୍ଧା ବଢା କର୍ମା। ତ ସେମାନେ ଡ୍ୟୁଟି ନୁ ଆସିକରି ତ ଶୁଇଛନ୍ ଯେ ଶୁଇଛନ୍, 1 ବଜଲାନ ନିହା ଉଠନ୍। କହୁଥିଲେ ମାଚାନି ଯିମି କହି, ତ ନି ଗଲେ, ତ କିଛି କଥା ନି, ମାଚାନି ନି ଗଲେ ତ ମତେ ଅସୁବିଧା। ତ ମୁଇଁ ଆଜକା କିନି ଆମହୁଲ ଟିକେ ଚିଟକିବି, ରୋଗ ରୁଗା ହେବା କି କେନ୍ତା ଯେ କିଜାନି ମତେ ଆମହୁଲ ଚିଟକିରି ଖାଇବାର୍ ଲାଗି। ଦେଖୁନ୍ କେନ୍ତା ବତରେଇଛେଁ ଏମିତି, ଲେସୁନ ଆଉ କଞ୍ଚା ମିର୍ଚା ଦେଇକରି ଚିଟକି କରି ଖାଇବି। ଓହୋ, ଆଉ ତାହାକର ଲାଗି ଅଣ୍ଡା ଆମଲେଟ ବନେଇଦେବି, ସେ ଅଣ୍ଡା ଆମଲେଟ ଫରମାଇଶ କରିଛନ୍। ତ ସେଟା ଥିଲା କଥା। ତ ଚାଲୁନ୍ ବୁତା କାମ ଷ୍ଟାର୍ଟ କରୁଁ, ତାରପରେ ମୁଇଁ ଭିଡିଓ କ୍ୟାମେରା ସେଟିଂ ନ ମଡ଼ାସି, ତାରପରେ ଆପଣଙ୍କ ସାଙ୍ଗେ କଥା ହଉଛେଁ। ମୋ ଚେହେରାଟା ଆଜ୍ ଫୁଲା ଫୁଲା ଦିଶୁଛି କି? ଆଇ ମାନେ, ଇଟା ମାନେ ହେନ୍ତା ଲାଗୁଛି। ଯାଉଁ ରନ୍ଧା ବଢା କର୍ମା। ତ ସେମାନେ ଡ୍ୟୁଟି ନୁ ଆସିକରି ତ ଶୁଇଛନ୍ ଯେ ଶୁଇଛନ୍, 1 ବଜଲାନ ନିହା ଉଠନ୍। କହୁଥିଲେ ମାଚାନି ଯିମି କହି, ତ ନି ଗଲେ, ତ କିଛି କଥା ନି, ମାଚାନି ନି ଗଲେ ତ ମତେ ଅସୁବିଧା। ତ ମୁଇଁ ଆଜକା କିନି ଆମହୁଲ ଟିକେ ଚିଟକିବି, ରୋଗ ରୁଗା ହେବା କି କେନ୍ତା ଯେ କିଜାନି ମତେ ଆମହୁଲ ଚିଟକିରି ଖାଇବାର୍ ଲାଗି। ଦେଖୁନ୍ କେନ୍ତା ବତରେଇଛେଁ ଏମିତି, ଲେସୁନ ଆଉ କଞ୍ଚା ମିର୍ଚା ଦେଇକରି ଚିଟକି କରି ଖାଇବି। ଓହୋ, ଆଉ ତାହାକର ଲାଗି ଅଣ୍ଡା ଆମଲେଟ ବନେଇଦେବି, ସେ ଅଣ୍ଡା ଆମଲେଟ ଫରମାଇଶ କରିଛନ୍। ତ ସେଟା ଥିଲା କଥା। ତ ଚାଲୁନ୍ ବୁତା କାମ ଷ୍ଟାର୍ଟ କରୁଁ, ତାରପରେ ମୁଇଁ ଭିଡିଓ କ୍ୟାମେରା ସେଟିଂ ନ ମଡ଼ାସି, ତାରପରେ ଆପଣଙ୍କ ସାଙ୍ଗେ କଥା ହଉଛେଁ। ମୋ ଚେହେରାଟା ଆଜ୍ ଫୁଲା ଫୁଲା ଦିଶୁଛି କି? ଆଇ ମାନେ, ଇଟା ମାନେ ହେନ୍ତା ଲାଗୁଛି। ସୋ ଫ୍ରେଣ୍ଡସ୍, ମୁଇଁ ରାନ୍ଧି ସାରଲି ଏଖନିକା। ଆଉ କିନି ମୁଇଁ ଆଚାର ବନେଇଛେଁ କିନି, ସେ ଆଚାରର ଥି ସୁରଷୋ ତେଲ ଦେବାର ଅଛେ, ତ ମୁଇଁ ଗରମ କରିଛେଁ। ଦେଖିପାରୁଥିବେ ଏଇଟା ସୁରଷୋ ତେଲ। ବ୍ୟାକ୍ କ୍ୟାମେରା କରୁଛେଁ, ଆପଣମାନଙ୍କୁ ସବୁ ଦେଖାମି। ମତେ କିନି କେନ୍ତା ଥକା ଲାଗୁଛେ କି ଜାନି, ଏନ୍ତା ତ କେଭେ ନି ଲାଗୁଥାଇ ଗା, ମତେ କେନ୍ତା ଏନ୍ତା ଲାଗୁଛେ କି ଜାନି। ତ ଚାଲୁନ୍, ବ୍ୟାକ୍ କ୍ୟାମେରା କରୁଛେଁ, ଯାହା ଲାଗଲେ ହେଲେ କାଁ କର୍ମା, କର୍ମ କରବା ଲାଗି ଚାଲବା, କର୍ମ କରି ଚାଲବାର କଥା, ଯେନ୍ତା ଲାଗୁ କି ଦିହେଁ କି କିଏ ଦେଖୁଛି। ଚାଲୁନ୍, ବ୍ୟାକ୍ କ୍ୟାମେରା କରୁଛେଁ, ତାରପରେ ଦେଖଉଛେଁ କାଣା ରାନ୍ଧିଛେଁ, ଆମର ଆଡ଼େ ପାଗ୍ ବି କେନ୍ତା କରୁଛେ ଆପଣମାନଙ୍କୁ ଦେଖାନ୍। ସୋ ଫ୍ରେଣ୍ଡସ୍, ଇଟା ଶୁକ୍ରବାର ଦିନର ଭିଡିଓ ଦେଖୁନ୍। ତ ଇଟା ମୁଇଁ ରାନ୍ଧିଥିଲି ଅଣ୍ଡା ଭଜା ଆଉ ପଖାଲ ତାକର୍ ଲାଗି କରିଥିଲି, ମୋର୍ ଲାଗି ଭାତ ଆଉ ମୁଇଁ ଆମୁଲ ଚିଟକିବି, ତାପରେ ପିଆଜ ଆଉ ଇଟା ଅଣ୍ଡା ଭଜା କରି ପଖାଲ ଖାଇବେ କହୁନ୍ ତ। ତ ମତେ ଆମୁଲ ଟିକେ ଚିଟକି କରି ଖାଇବାର୍ ଲାଗି ମନ୍ ଲାଗଲା, ତ ମୁଇଁ ଖାଇଦେଲି କହୁନ୍ ତ। ତ ଦେଖିପାରୁଥିବେ, ଇଟା ମୋର୍ ଲାଗି ଶୁଖା ଭାତ, ତାକର୍ ଲାଗି ମୁଇଁ ପଖାଲ କରିଦେଇଛେଁ। ତଲେ ଅଛେ ଗଞ୍ଜତି, ଦେଖଉଛେଁ ଆପଣମାନଙ୍କୁ। ତ ଏତ୍କି ଆପଣମାନେ କେନ୍ତା କାଣା କରିଥିଲେ କମେଣ୍ଟ କରିକି ନିଶ୍ଚୟ କହେବେ। ବହୁତ ଭାତ ଅଛେ, କମ୍ ବାଗିର୍ ଦିଶୁଛେ କହୁନ୍ ତ। ତ ଇଆଡ଼େ କିନି ମୁଇଁ ସୁରଷୋ ତେଲ୍ ଗରମ କରିଦଉଛେଁ କହୁନ୍ ତ। ଇଟା ଅଣ୍ଡା ଭଜା ଦେଖିପାରୁଥିବେ, ଆଉ ସୁରଷୋ ତେଲ୍ ଗରମ କରିଦଉଛେଁ। ତ ଇଟା ଦେମି ମୁଇଁ ଆଚାର୍ ଥି ଗରମ ହେଲା ପରେ, ଗରମ କରି କରି ଥଣ୍ଡା କରି ସାରଲା ପରେ, ବେଶୀ ନି ଦିଏ କହୁନ୍ ତ, ଟିକେ ଯା କରିଦେମି। ତ ଇଟା ଦେଖୁନ୍, ଆମର ଆଡ଼େ ପାଗ୍ କେନ୍ତା କରିଛେ ଏନ୍ତା। ତ ଆପଣମାନଙ୍କର ଆଡ଼େ ପାଗ୍ କେନ୍ତା କରିଛେ କମେଣ୍ଟ କରିକି ନିଶ୍ଚୟ କହେବେ। ବର୍ଷା ବି ତ ହଉଥିଲା ଆମର ଦି। ତ ଦେଖିଲେ କେନ୍ତା ଆମର ଆଡ଼େ ପାଗ୍ କରିଛେ, ମୁଇଁ ତାକୁ ଉଠାସି, ଉଠବେ ହେଲେ ଗାଧଲେ ଖାଇ ହେବା। ବିଲକୁଲ ଭଲ୍ ନାଇଁ ଲାଗବାର୍, କେନ୍ତା ମାନେ ପୁରା କେନ୍ତା ଗୁଟେ ଲାଗୁଛେ, ମୁଇଁ ନିଜେ ନି ଜାନବାର୍। ତ ଚାଲୁନ୍, ମୁଇଁ ଉଠାସି, ରହୁନ୍, ବାହାରର ଠାନେ ଶୁଇଛନ୍ ନା ଗୋ, ଉଠ। ଏତ୍କି ସାରା କପଡ଼ା ଲତା ଅଛି, ଏଇଟା ସବୁ ଶୁଖଲାନ, ଆଜକା ସନ୍ଧ୍ୟା ବେଲେ ସବୁ ଚଉତିବି। ଆଜକା ତ କାହିଁ ଯିବାର୍ ନିନ, ତ ଯିବାର୍ ନିନ କହିଲେ ବି ଯିବାର୍ ଅଛେ କହୁନ୍ ତ। ମୁଇଁ କିନି କାଲକା ମୋର୍ କୁପିକେ ଫଟେଇ ଦେଇଛେଁ, ତ ସେଥିର୍ଲାଗି ଗୁଟେ ଫେର୍ କୁପି ଆନବାର୍ ଲାଗବା। ସେ ପଇସା ମୁଇଁ ଏଖେନ୍ ୟୁଜ୍ କରବାର୍ ଲାଗି ନି ଚାହେଁବାର୍, ତ ସେଟା ଥିଲା କଥା। ଚାଲୁନ୍, ପରେ କଥା ହେମି। କେନ୍ତା ଲାଗୁଛେ ମତେ, ଉଠୁନ୍ ତାରନେ। ହେଟା ଗରମ ହେବା, ତାରପରେ ଥଣ୍ଡା ହେବା, ସନ୍ଧ୍ୟା ବେଲେ ଦେମି ଆଚାର୍ ଥି ବେଲେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଏଛିନି ହେଲାନ ସନ୍ଧ୍ୟା ବେଲର ଟାଇମ୍ କହୁନ୍ ତ। ଆଉ କିନି ମାନେ ମତେ କେନ୍ତା ଗୁଟେ ଲାଗୁଛେ, ଭଲ୍ ହିଁ ନି ଲାଗବାର୍ ସତ୍ କହେବାର୍କେ ଗଲେ, ଦୁର୍ବଳ ଟାଇପର କେନ୍ତା ଲାଗୁଛେ। ତ ଉଠଲେ ମାଲପୁଆ ଆନିଥିଲେ, ତାପରେ ତାକର୍ ସାଙ୍ଗ ଗୁଟେ ଆନି ଦେଇଥିଲେ, ଆନି କହିଥିଲେ କହୁନ୍ ତ, ଆନି ଦେଇଥିଲେ ବେଲେ ସେମାନେ ଖାଇଲେ। ଏଖେନକା ଯାଇଛନ୍, ଗାଡ଼ି ଥି ପମ୍ପ ଦେବେ, କାଁ କାଣା କରବେ, ଆସବେ, ଯାଇଛନ୍ କାମ ଅଛେ ବାହାରେ। ତ ମୁଇଁ ଭାତ ବସେଇ ଦେଇଛେଁ, ଭାତ ଖାଏମା କି ରୁଟି ଖାଏମା କଲି, ଭାତ କହିଲେ ସେ, ତ ସେଥିର୍ଲାଗି ଭାତ ବସେଇ ଦେଇଛେଁ। ଆଉ ମୁଇଁ ଭାବିଲି ଭିଡିଓଟା ଷ୍ଟାର୍ଟ କରୁଛି। କପଡ଼ା ଲତା ଏତ୍କି ଅଛେ, ମୁଇଁ କାଏଲ୍ ଚଉତିବି ଆଜ୍, ବିଲକୁଲ ବି ମନ୍ ନି ଲାଗବାର୍, ବିଲକୁଲ ଭଲ୍ ହିଁ ନି ଲାଗବାର୍ କହୁନ୍ ତ। ତ ସେଟା ଥିଲା କଥା। ତ ଚାଲୁନ୍, ପରେ ଟିକେ କଥା ହେମି। ସୋ ଫ୍ରେଣ୍ଡସ୍, ମୋର୍ ହଜବେଣ୍ଡ ଆନିଛନ୍, ଯାଇଥିଲେ ଯେ ଚିକେନ, ତ ମୁଇଁ ବନାମି ଏଛିନି ଚିକେନ। ତ ଭାତ ବି ହେଇଗଲାନ, ଏଇଟା ଦେଖିପାରୁଥିବେ, ଭାତ ହେଇଗଲାନ। ତ ଏଖନିକା ଏଇଟା ଦେଖାଉଛେଁ ମୁଇଁ ଆପଣମାନଙ୍କୁ, ଟିକେ ଟିକେ ଦେଖେଇ ଦଉଛେଁ, ବ୍ୟାକ୍ କ୍ୟାମେରା କରି ଦେଖାମି ଫେର୍। ଏଇଟା ତେଲ ବସେଇ ଦେଇଛେଁ, ସୋରଷୋ ତେଲ ଦେଇକରି କହୁନ୍ ତ, କଢ଼େଇଟା ଟେଢ଼ା ହେଇଯାଇଛି କେଁ। ତ ଦେଖିପାରୁଥିବେ, ଏଇଟା ତେଲ ବସେଇ ଦେଇଛେଁ, ଆଉ ଏଇଟା ଚିକେନ ମ୍ୟାରିନେଟ୍ କରି ରଖିଦେଇଛେଁ, ଦେଖୁନ୍। ତ ଦେଖିଲେ, ମୁଇଁ ସବୁ ଦେଇକରି ଚିକେନ ମ୍ୟାରିନେଟ୍ କରିଦେଇଛେଁ, ସବୁ ଦେଇକରି, ତେଲ ତୁଲା ବି ଦେଇକରି ଚିକେନ ମ୍ୟାରିନେଟ୍ କରିଦେଇଛେଁ। ତ ଚାଲୁନ୍, ମୁଇଁ ରାନ୍ଧସିଁ, ଆପଣଙ୍କର ସାଙ୍ଗେ ପରେ କଥା ହଉଛେଁ। ସୋ ଫ୍ରେଣ୍ଡସ୍, ସନ୍ଧ୍ୟା ବେଲ ଟାଇମ୍ରେ ମୋର୍ ହଜବେଣ୍ଡ ନେଇକରି ଆସିଥିଲେ ଚିକେନ, ଆଉ ଆମେ ଦୁଇ ଲୋକ ଅଛୁଁ, ତ ପାଏ ଚିକେନ ଆନିଥିଲେ, ତ ବହୁତ ବି ହେଇଯାଏସି ଆମକୁ, କହୁନ୍ ତ ଆମେ ଖାଇ ନି ପାରୁଁ ଏତ୍କିଟେ। ତ ସେଟା ଥିଲା କଥା। ତ ଚାଲୁନ୍, ଆଜିର୍ ଭିଡିଓଟା ଇନ ଏଣ୍ଡ କରୁଛେଁ। ଦେଖା କର୍ମା ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଆମର୍ ଚ୍ୟାନେଲ୍ରେ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଦେଖା କର୍ମା ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବ, ଯେନ୍ତା ହେଲେ ସବସ୍କ୍ରାଇବ୍ ଟେ କରିଦେବ। ବାଏ।